ଆଜି ବଲାଙ୍ଗୀର କିଷାନ ମିତ୍ରରୁ ଦେଖିପାରୁଥିବେ, ଆମର ୟୁଟ୍ୟୁବ ଚ୍ୟାନେଲ ଥ୍ରୁରୁ ଆଉ ଗୁଟେ ମସିନ୍ ଯାଉଛେ, ମାଇକ୍ରୋଜେଟ୍ର 8 HP power reader, ଯେନ୍ଟା କି ଫୋର୍ ଷ୍ଟ୍ରୋକ୍ ବାଲା ହେ। କେନୁ ଆସିଥିଲେ ଆଜ୍ଞା? କଳାହାଣ୍ଡି ଡୁମରିଆରୁ ଆସିଥିଲୁ। କେତେ ଦୁରିଆ ହେବା ବଲାଙ୍ଗୀରରୁ? ପ୍ରାୟ 110-15 କିଲୋମିଟର। ଆପଣଙ୍କର ଚ୍ୟାନେଲରୁ ଏକା ଦେଖିକରି ଆଜ୍ଞା ଏଇଟା ଚ୍ୟାନେଲ, ଆମର ଚ୍ୟାନେଲ। ହଏ। ଆସବାଟା କାଲି ଆମେ ଆସିଲୁ ଆଜ୍ଞା, ଥଣ୍ଡା ହଉଛେ, ଫେର ରାତି ଲେଟ୍ ହେଇଗଲା କି ଆଜ୍ଞା ମନ ଆମକେ ଇନେ ରହେବା କାଜେ କହିଲେ, ରାତି ନେ ତାକର ଖାଇବା ପିଇବାକେ ଶୁଇବାକେ ଭଲ ତାକର ଇଟା କଲେ। ଆଚ୍ଛା, ଖାନା ପିନା ସବୁ ପୁରା ସୁବିଧା ବଢ଼ିଆ। ହଁ, ସୁବିଧା କଲେ। କଳାହାଣ୍ଡିରୁ ଏତେ ଦୁରିଆ ଆସିକରି ବଲାଙ୍ଗୀର କି ଆସିଲେ କିଛି ଅସୁବିଧା ନାଇଁ? ନାଇଁ, ଅସୁବିଧା। କାଲି ଆସିଲେ ଆଉ ଆଜି ନଉଛନ୍ ପାୱାର ୱିଡର। ହଁ। ତ କେତେ ପଡ଼ଲା ଆପଣଙ୍କୁ ପ୍ରାଇସ୍ ତାର? ଆଟାଚମେଣ୍ଟ ସାଙ୍ଗେ 60,000। 60,000। ପଡ଼ଲା। ମସିନ୍ ସାଙ୍ଗେ ପେଡି ହ୍ୱିଲ୍ ଦଉଛନ୍। ପେଡି ହ୍ୱିଲ୍। ଆଉ ଗୁଟେ ଆଗାଟା ଦେଖି ପାରୁଥିବେ, ରିଜରଟେ ଦଉଛନ୍। ଏଇଟା ସବୁ ମିଶେଇକରି 60,000 ପଡ଼ଲା। 60,000। ଆଉ ଏଇଟା ହଉଛି 8 HP ର ମସିନ୍। ଟାୟାର ଦେଖି ପାରୁଥିବେ, ଚଉଡ଼ା ଚଉଡ଼ା ଟାୟାର, ଯେନ୍ଟା କି ଟ୍ରାକ୍ଟର ଯେନ୍ ଟାୟାର ଆସି ସେନ୍ତା ବରାବର ଟାୟାର। 32 ବ୍ଲେଡର ରୋଟର ଦିଆ ହଉଛି ସାଙ୍ଗେ। ଆଉ କ୍ୱାଲିଟି ଦେଖି ପାରୁଥିବେ, ଆଉ ଏଥିରେ ଦେଖି ପାରୁଥିବେ ସକର ଲାଗିଛି, ଯେନ୍ଟା କି ସକର ଦେଖି ପାରୁଥିବେ କେନ୍ତା ହିସାବେ କାମ କରୁଛି। ତ ଚଲାଲା ବେଲେ ବେଶୀ ଭିଡ଼ ନାଇଁ ପଡ଼େନ ଏଥିର୍ ଲାଗି ବୋଲିକିରି। ମସିନ୍ଟା ହଉଛି ମାଇକ୍ରୋଜେଟ୍ର। ଖାଲି ଏବେ ମସିନ୍ ଭଲ ୟୁଜ ହେବାର। ବିଲକୁଲ, ବିଲକୁଲ। ମସିନ୍ ଖାଲି ଭଲ କରି ଚଲବାର କଥା। ଯେତ୍କି ଭାବି କରି ଏବେ ଆମର ଯେନ୍ ବନେଇଛନ୍, ଯେନ୍ ମସିନ୍ ମନ ତାକର ଆରମ୍ଭ କରିଛନ୍, ଯଦି ହେତ୍କି ହେଲ୍ପ ହେଇ ପାରଲା ଚାଷୀ କାଜେ ବେଲେ ବେଶୀ ଲାଭ ହେବା ଆର୍ ବେଶୀ ବି ଆଗକେ ବଢ଼ବା। ବିଲକୁଲ। ଆମେ ବହୁତ ସାରା ଡେମୋ ଭିଡିଓ ମାନେ ବି ବନେଇଛୁଁ, ଦେଖିଛନ୍ ଆପଣ? ଦେଖିଛୁଁ, ଆପଣଙ୍କର ଭିଡିଓ ପ୍ରାୟ ବେଶୀ ଦେଖିଛୁଁ। ବିଲକୁଲ, ବିଲକୁଲ। ତ ଡେମୋ ବି କରିଛୁଁ, ଇଥିର୍ ବି ଡେମୋ କରାହେଇଛେ, କାଦୋରେ ବି କରାହେଇଛେ, ସୁଖାରେ ବି କରାହେଇଛେ, ସବୁଥିରେ କରାହେଇଛେ। ବଢ଼ିଆ ଚାଲୁଛେ ଏଇଟା। ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ। ହଁ।